ତ ଚନା ଦାଏଲ୍ର ବରା ଲାଗି ମୁଇଁ ଚନା ନେଇଛେଁ ଏଟା 2 କପ୍। ଏଟାକେ ରାତି ସାରା ବୁତରେଇ କରି ରଖିଦେଇଥିଲି। ଦେଖ, ବେଶୀ ବୁତରିବାର୍‌କେ ଟାଇମ୍ ବି ନା ଲାଗେ, ଆରାମସେ 2 ଘଣ୍ଟାରେ ବୁତରି ଯାଏସି। ଦେଖ, କେତେ ମସ୍ତ ଫୁଲି ଯାଇଛେ। ଏଟାକେ ଆମେ ଭଲସେ ଧୁଇ କରି ଦରଦରା ପିସି ନେମା ଗ୍ରାଇଣ୍ଡରରେ। ତ ଚନା ଦାଏଲ୍‌କେ ମିକ୍ସି ଜାର୍‌ରେ ନେଇଯିମା। ଆଉ ଏଟାକେ ଟିକେ ଟିକେ କରି ବି ପିସ୍ମା, କାଏଁଯେ କି ବେଶୀ ହେଇଗଲେ ବିନା ପାଏନ୍ ଥି ପିସି ଲାଗ୍ବାନି, ବେଲେ ବେଶୀ ଦେଇଦେଲେ ଭଲସେ ପିସି ନା ହୁଏ। ତ ଦେଖ, ଏଟା କେନ୍ତା ଦରଦରା ପିସି ନେମା। ଏଟା ଦାଏଲ୍ ଗୁଟେ ଗୁଟେ ଥିଲେ ବି ଚଲବା, ଦାଏଲ୍ ଗୁଟେ ଗୁଟେ ଚାବି ହେବାନି ବେଲେ ଆଉ ଭଲ୍ ଲାଗ୍ସି। ତ ଏନ୍ତା ଦରଦରା ପିସ୍ବେ ବିନା ପାଏନ୍ ଦେଇକରି। ତ ଏଟାକେ ଗୁଟେ ଜାଗା ଗୁଟେ ରଖିଦେମା, ଆଉ ବାକି ଯେତ୍କି ଅଛେ ଏଟା ଫେର୍ ପିସି ନେମା। ଇ ବରାଥି ଦେବାର୍ ଲାଗି ଆମେ ଗୁଟେ ଶୁଖା ମସଲାଟେ ପିସ୍ମା। ଇ ଶୁଖା ମସଲାଥି କାଣା କାଣା ଅଛି ଦେଖ, ଗୁଟା ଧନିଆ, ଆଉ ଇଟା ପାନ୍ ମହୁରି, ଗୋଲମରିଚ, ଅଦା, ଲେସୁନ୍, ମିର୍ଚା, ଆଉ ଇଟା ଧନିଆ ପତରର ଠେଠି। ତ ଇ ସବୁକେ ବିନା ପାଏନ୍ ଦେଇକରି ଶୁଖା ପିସି ନେମା। ତ ଦେଖ, ଇଟା ଆମର୍ ଶୁଖା ମସଲା ରେଡି ହେଇଗଲା। ତ ଦେଖ, ଇଟା ଆମର୍ ବରାରେ ଦେବାର୍ ଲାଗି କାଣା କାଣା ଦରକାର୍ ଯେ, ଇଟା ଗୁଟେ ଦୁଇଟା ପିଆଜ୍ ନେଇଛେଁ ଛୋଟ୍ ସାଇଜର, ଇଟା ପିଆଜ୍ ଶାଗ୍, ଇଟା ଭୁର୍ସୁଙ୍ଗା ପତର୍, ଆଉ ଇଟା ଧନିଆ ପତର୍। ତ ଇ ସବୁକେ ଆମେ ଦେଇଦେମା ଏଥି ଆଉ ଭଲସେ ସାନିଦେମା। ଏ ଆମର୍ ଯେନ୍ ଶୁଖା ମସଲା ପିସିଥିମା, ସେଟାକେ ଯେତ୍କି ଦରକାର୍ ହେତ୍କି ଦେମା। ହଲ୍ଦି ଟିକେ, ସ୍ୱାଦ୍ ଜାନିକରି ନୁନ୍, ଆଉ ମୁଇଁ ଇଟା ହିଙ୍ଗ୍ ଦଉଛେଁ। ଯଦି ଆପଣମାନଙ୍କର୍ ନ ହିଙ୍ଗ୍ ଅଛେ ବେଲେ ଦେବେ, ନା ଦେଲେ ବି ଚଲବା। ଏଇଟା ମୁଇଁ ଚଉଲ୍ ଗୁଣା 2 ଚାମଚ ନଉଛେଁ, ଭଲସେ କୁରକୁରା ହେବାର୍ ଲାଗି। ଯଦି ଚଉଲ୍ ଗୁଣା ନା ନ ବେଲେ ବେସନ୍ ଦେଲେ ବି ଚଲବା, ବାକି ଚାଉଲ୍ ଗୁଣା ଟିକେ ଦେଲେ କାଣା ହେସି କି ଭଲସେ କୁରକୁରା ହେସି। ତ ଏଇଟା ଆମର୍ ବରା ଲାଗି ପୁରା ରେଡି ହେଇଗଲା। ଏଇଟା ମୁଇଁ ତେଲ୍ ଗରମ କରି ନେଇଛେଁ। ତେଲ୍ ଯେନ୍ତା ଗରମ ହେବା, ଆମେ ବରା ମାନକୁ ଛାନ୍ମା। ଦେଖ, ଆମେ ଏନ୍ତା ପହେଲା ଗୋଲ୍ ଗୋଲ୍ କରି ନେମା ଭଲସେ, ଆଉ ଏନ୍ତା ଜାକି ନେମା ଏଟାକେ। ଏନ୍ତା ଭଲ୍ ସେପ୍ ଦେଇଦେମା, ଚେପ୍ଟା ଚେପ୍ଟା କରି। ତେଲ୍ ଗରମ ହେଇଗଲା ପରେ ଆମେ ଇ ବରା ମାନକୁ ଧୀରେ ଧୀରେ ଛାଡ଼ିଦେମା। ଏଇ ବରାକେ ସାଙ୍ଗେ ସାଙ୍ଗେ ନା ଉଲ୍ଟାମା, ଘାଏ ଗଲେ ଯେ ଉଲ୍ଟାମା, ନି ତ ଭାଙ୍ଗି ଯିବା। ତ ଇଟା ଦେଖ, ଘାଏ ଗଲା କିଟା ମୁଇଁ ଛାନୁଛେଁ। ଏନ୍ତା ଉଲ୍ଟେଇ ନେମା ଧୀରେ ଧୀରେ କରି, ନି ତ ଭାଙ୍ଗି ଯିବା। ଆଉ ଆପଣଙ୍କର କଢ଼େଇଥି ଯେତ୍କି ଧରାବା ହେତ୍କି ଦେବେ, ବେଶୀ ଦେଇଦେଲେ ବି ଟିକେ ନା ବନେ ଉଲ୍ଟାବାର୍ ଲାଗି। ଏଟା ମୋରଟା ଛୋଟ୍ କଢ଼େଇ ବୋଲି ମୁଇଁ ଏଟା ଚାରିଟା ଦେଇଛେଁ। ଇଟା ଆମର୍ ରେଡି ହେଇଗଲା ଗରମା ଗରମ ଚନା ଦାଏଲ୍‌ର ବରା। ଏତ୍କିରେ ଲାଲିହା କରିକି କରବେ। ଦେଖ, ଏଟା ପୁରା ହେଇଗଲା। ତ ଚାଲ, ଏଟାକେ ଗୁଟେ ଜାଗାରେ ରଖିନେମା, ଆଉ ବାକି ଯେନ୍ ଅଛେ ସେଟାକେ ଛାନି ନେମା। ତ ଆମର୍ ବରା ହେଇଗଲା ରେଡି। ତ ଚାଲ, ଆମେ ତାର୍ ଲାଗି ଗୁଟେ ମସାଲା ବାଲା ଚା ଟେ ବନାମା। ତ ମସାଲା ଚା ଲାଗି ମୁଇଁ ନେଇଛେଁ ଅଦା, ଇଲାଇଚି ଆଉ ଲବଙ୍ଗ ଆଉ ଗୋଲମରିଚ। ଇ ସବୁକେ ଭଲସେ କୁଟିଦେଲା ପରେ ଇଟା ଅଧା କପ୍ ପାଏନ୍‌ରେ ଭଲସେ ଫୁଟି ଦେମା। ଆଉ ଘାଏ ଫୁଟି ଗଲା ପରେ ଇଟା 2 କପ୍ ଗୁରସ୍ ଦେଇନେମା। ଆଉ ଗୁରସ୍ ଦେଇ ସାରଲା ପରେ ଇଟା ଚିନି ଚାହା ଦେଇଦେମା। ଆଉ କାହାର କାହାର ଫେଭରେଟ୍ ଗୁରସ୍ ଚାହା ଯେ ମତେ ବତାବ। ମତେ ତ କେତନି ଭଲ୍ ଲାଗ୍ସି। ମୁଇଁ ଚାହା ଲାଗି ହିଁ ଗୁରସ୍ ମଗାସିଁ, ସତ୍ କହେଲେ। ଆଉ ଟିକେ ଚିନି ଚାହା ଦେଲା ପରେ ପୁରା 1 ମିନିଟ୍ ବାଗିର୍ ଭଲସେ ଫୁଟିକି ଦେବେ, ଯେନ୍ତା କି ଟିକେ ଗାଢ଼ା ହେଇଯିବା, ବହଲିଆ ହେବା, ହେଲେ ଯେ ଭଲ୍ ଲାଗ୍ବା ଚାହାଟା। ଦେଖ, ବହଲ୍ ହେଇଗଲାନ ପୁରା। ତ ଚାଲ, ଆମେ ବରା ସାଙ୍ଗେ ଚାହାର ବି ମଜା ନେମା। ଆପଣମାନେ ଇଟାକେ ବରାକେ ଚଟନି ହଉ କି ଟମାଟର୍ ସସ୍ ହଉ, ଏଥି ବି ଖାଇପାରବେ। ଯେନ୍ଥି ବି ଖାଅ, ଲେକିନ୍ ପୁରା ବହୁତ ଭଲ୍ ଲାଗ୍ସି। ଆଉ ଥରେ ଟ୍ରାଏ କରବେ ଆଉ କହେବେ ମତେ କମେଣ୍ଟରେ କେନ୍ତା ହେଇଛେ ଯେ, କେନ୍ତା ଲାଗଲା ଯେ। ଦେଖ, ଇଟା ପୁରା ଭିତରୁ ପୁରା କେତେ ମସ୍ତ ହେଇଯାଇଛେ, ମାନେ କି ପୁରା ସିଝି ଯାଇଛେ। ଭିତରଟା ପୁରା ସଫ୍ଟ ଆଉ ବାହାରଟା ପୁରା କ୍ରିସ୍ପି। ଆପଣମାନେ ଆବାଜ ବି ଶୁନି ପାରୁଥିବେ କେତେ କ୍ରିସ୍ପି ହେଇଛେ ଯେ। କିଏ କିଏ ଖାଇବ ଆସ। ଟେନ୍ ଟେନ୍। ଆଉ ଆପଣମାନଙ୍କୁ ଯଦି ମୋର୍ ବରାର ରେସିପିଟା ଭଲ୍ ଲାଗଲା, ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍‌କେ ନା ଭୁଲବେ।